ମଟକା ବେପାରୀଙ୍କର ମୁଡ଼େ ଚଡ଼କ ପଡ଼ିଛେ। ଇଟା ଆମେ ଆପଣମାନକେ କହୁଛୁଁ, ବଲାଙ୍ଗୀର ସହରରେ ଗଦା ହେଇଥିବାର ଫଟକା ବେପାରୀ ଲାଗିଥିବାର ବମ୍ ବଜାରର ଇ ଜାଗାରେ ଲାଇଭ୍ ଅଛୁଁ ଆଉ ଲାଇଭ୍ ମାଧ୍ୟମରେ ଆପଣମାନକୁ ଦେଖଉଛୁଁ। ଇଆଡ଼େ ଟିକେ ଦେଖୁନ୍ କି ଗୁଟେ ପରେ ଗୁଟେ ଦୁକାନ ଇହାଦେ ବନ୍ଦ ହେଇତେଲ୍ ଚାଲିଛେ। ଆରୁ ଆଜି ଲୋକମାନେ ଫଟକା ଘିନବେ ଆଉ କାଲି ଦିଆଲି ଅଛେ। ଏନ୍ତା ସମିଆରେ ଦେଖୁନ୍, ଦୁକାନ ଖୁଲବାର ଜାଗାରେ ଗୁଟେ ପରେ ଗୁଟେ ବନ୍ଦ ହେଇତେଲ୍ ଚାଲିଛେ। ଏ ଦେଖୁନ୍, ଗୁଟେ ପରେ ଗୁଟେ ବନ୍ଦ ହେଇତେଲ୍ ଚାଲିଛେ। କାରଣଟା କାଣା, ସିଧାସଳଖ ଇ ଜାଗାରେ ଆଲୋଚନା କର୍ମା। ଇ ଜାଗାରେ ଅଛନ୍ କିଛି ଫଟକା ବେପାରୀ, ତାଙ୍କର ସାଙ୍ଗେ ଆମେ ସିଧାସଳଖ କଥା ହେମା। ଇହାଦେ ବେପାରର ସମିଆ ଏ, କାଲିକେ ଦିୱାଲୀ ଅଛେ, ହେଲେ ଆଜି ଦିନରେ ଦୁକାନ ଇହାଦେ ବମ୍ ମାନେ ବଜାର ବନ୍ଦ ହଉଛେ। ଇଟା 20 ବର୍ଷ ପରେ ଇଟା ପହଲା ହେଲା ବଲାଙ୍ଗୀରରେ ଇ ଭଳିଆ ଜିନିଷଟା। ଇଟା କାଏଁଥିର୍ ଲାଗି ହେଲା କାଣା ଆମେ କିଛି ବୁଝି ପାରବାର୍ ନାଇଁ। ହଁ। କାଏଁଥିର୍ ଲାଗି କାଣା ହେଲା, କାର ପ୍ରେସର ଏନ୍ତା ହେଲା, ଆମେ କିଛି ବୁଝି ପାରବାର୍ ନାଇଁ। ଲାଇସେନ୍ସ ବି ଦେବାର କଥା, ଦେବାର୍ ନାଇଁ ଲାଇସେନ୍ସ ବି। ପ୍ରଶାସନ ଆସିକରି ପୁଲିସ ବାଲେ ଉଠ କହୁଛନ୍ ସମସ୍ତଙ୍କୁ, ଆଉ ସଭେ ଉଠଲୁନ, ଆଉ ବାକି ଲାଇସେନ୍ସ ଆମ ପିଲାମାନେ ଯାଇଛନ୍ ସେନ୍କେ। ଲାଇସେନ୍ସ ଜଣେକେ ନି ମିଲି କି ସମସ୍ତଙ୍କୁ ନି ମିଲି? ନାଇଁ, ନାଇଁ, କାହାକେ ଲାଇସେନ୍ସ ଦେଇନି। ବାକି ସେନ ସେ ପୁଇଁଠଲା ସେନ ଯେନ୍ ବିକୁଛନ୍, ତାକୁ ଲାଇସେନ୍ସ ଦେଇଛନ୍। ଇ ଜାଗାରେ ଯେନ୍ ଆମର 100-200 ବେପାରୀ ଅଛନ୍, ଇମାନଙ୍କୁ ଲାଇସେନ୍ସ ଦେଇନି। କାଣା ଲାଗୁଛେ ଆପଣକେ, କାଏଁଥିର୍ ଲାଗି ମାନେ ଲାଇସେନ୍ସ ନି ମିଲଲା ଇ ଜାଗାରେ? ଏଇଟା ସବୁ ମତେ ରାଜନୀତି ପ୍ରେସର ସବୁ ରହୁଛେ, ଉପରେ ପ୍ରେସର ରହୁଛେ, କାଣା ରହୁଛେ ଗୋଟେ। କେତେ ବରଷ ହେଲା ଇ ଜାଗାରେ ଚାଲିଛେ ବମ୍ ବେପାର? ଆମେ ତ ବମ୍ ବେପାର ବହୁତ ଦିନ କଲୁନ। ଇ ଜାଗାରେ ଏଇଟା 2 ବର୍ଷ ହେଲା ଏଇଟା। ଆଜିକେ 2 ବରଷ? ହଁ। ବେଲେ ଇ ଜାଗାରେ ଥରେ ପହଲା ବରଷ ଖାଲି ହେଇଥିଲା, ଆଉ ଇହାଦେ 2 ନମ୍ବର ବରଷ। ପହଲା ବର୍ଷ ଆପଣଙ୍କୁ ଲାଇସେନ୍ସ ମିଲିଗଲା, ପହଲା ବର୍ଷ କିଛି ଅସୁବିଧା ନି ହେଲା। ଇଥର ସବୁ ଝାମେଲା। ହଁ, ଇଥର ସବୁ ଝାମେଲା। ଆଉ ଲାଇସେନ୍ସ ବି ଆମକୁ ଯେନ୍ ଦିନ ଦିଆଲି, ସେଦିନ 12 ଭିତରେ ଲାଇସେନ୍ସ ଦେସନ୍। କାଲି ଦେବା କଥା ଲାଇସେନ୍ସ, ଆଜି ଆସିକରି ପ୍ରଶାସନ ସବୁ ଉଠା ଉଠି ବସା କରୁଛନ୍, କାଣା ହବ? କାଣା ଲାଗୁଛେ ଆପଣକେ ଆଗକେ? ଯାଇଛନ୍ ନା, ସବୁ ଯାଇଛନ୍, ପିଲାମାନେ ଯାଇଛନ୍, ଦୁକାନ ତ ସବୁ ବନ୍ଦ କଲେ ଏବେ, ପିଲାମାନେ ଯାଇଛନ୍ ସବୁ। ଦେଖିପାରୁଥିବେ, ଇହାଦେ ଆମେ ସେହି ବମ୍ ବଜାରରେ ଅଛୁଁ, ଆଉ ଏଇ ଜାଗାର ଦୃଶ୍ୟ ଆପଣମାନକେ ଦେଖଉଛୁଁ। ଦେଖୁନ୍, ଇ ଜାଗାରେ ପୋଲିସ ପ୍ରଶାସନ ଆସିଛନ୍। ପୋଲିସ ପ୍ରଶାସନ ସାଙ୍ଗେ ଦେଖୁନ୍, ପୋଲିସ ଗାଡ଼ି ପରେ ଗାଡ଼ି ଲାଗିଛେ, ପୋଲିସ ଫୋର୍ସ ଆସିକରି ଏଇ ଜାଗାରେ ଅଛନ୍ ଆଉ କହୁଛନ୍, ଦୁକାନ ବନ୍ଦ କର। ଇଆଡ଼େ ଆସୁନ୍ ଦେଖମା। ଗୁଟେ ପରେ ଗୁଟେ ଫଟକା ଦୁକାନ ବନ୍ଦ ହେଇ ଚାଲିଛେ ବଲାଙ୍ଗୀରରେ। କାଁ ହେଲା ଯେ ଏନ୍ତା ହେଇଛେ? କିଛି କାରଣ ଏବେ ତକ୍ ଜଣା ନି ପଡ଼ବାର୍। ଆପଣ ଫଟକା ବେପାରୀ? କାଣା ହେଇଛେ ଏଇଟା ବନ୍ଦ କର, କାଣା ବନ୍ଦ କର? ହଁ, ବନ୍ଦ କରିଛନ୍, କେବି ସିଂ ଆଜ୍ଞା ପରେ ବନ୍ଦ କରବାର୍ ଲାଗି କହିଛନ୍। ହଁ। ଆଉ ଆମେ ତ ଗରିବ ଲୋକ, ଏଇଟା ଉଧାର ପଇସା ଉଧାର ଆଣିକି ସାମାନ ଆଣିଛୁଁ। ଆମେ ଏଇ ପଇସା ନାଇଁ ବିକି ପାରଲେ ପଇସା ସୁଝି କେନ୍ତାରେ ପାରମୁ? ଗ୍ରୁପ୍ ଲୋନ୍ ଉଠେଇକରି ଆଣିଛୁଁ ଆମେ। ଏଇଟା ନାଇଁ ବିକଲେ ପଇସା ସୁଝି ନାଇଁ ପାରୁଁ, ଲାଷ୍ଟକେ ଆମେ ରୋଡରେ ଆନ୍ଦୋଳନ କରମୁ ଯାଇକରି ଆଉ। ଆପଣ ଇହାଦେ କଥା କହିଲେ, କେବି ସିଂଦେଓ ଆଜ୍ଞା କହିଛନ୍ ବନ୍ଦ କରବାର୍ ଲାଗି। କାଏଁଥି ଲାଗି କହିଲେ ସେ? ସେ ମତେ କାହିଁକି ନାଇଁ ଜଣାଲା ବୋଲିକରି। ହଁ। ମତେ କାହିଁକି ନାଇଁ ଜଣାଲା ଆଉ ସେନ ଦୁକାନ କଲ, କାଣା ସେ କହୁଛନ୍, ସେ ଜାଗା ଆମର ବୋଲି କହୁଛନ୍ ପରେ। ଆଗରୁ ସେ କିଛି କହିଲେ ନାଇଁ, ଏଇଟା ସବୁ ରେଡି କଲା ବେଲେ କିଛି ନାଇଁ କହିଲେ, ଲାଷ୍ଟ ମୋମେଣ୍ଟରେ କହିଲେ। ଦେଖୁନ୍, ଇଏ ଜଣେ ଫଟକା ବେପାରୀ, ଯିଏ କି ଇ ଜାଗାରେ ଆସିକରି ଫଟକା ଦୁକାନ ଦେଇଛନ୍। ଇ ଜାଗାରେ କଥା ଉଠୁଛେ ଲାଇସେନ୍ସକେ ନେଇକରି, କାଣା ରହିଛେ ତାର ସତ୍ୟତା କାଣା? ଲାଇସେନ୍ସ ଲାଗି ତ ଆମେ ସମସ୍ତେ ପଇସା ମାନେ ଦେଇ ଦେଇଛୁଁ, ନେଇକରି ଆମର ପ୍ରେସିଡେଣ୍ଟ ଡିପୋଜିଟ୍ କରିଦେଇଛନ୍। ସେମାନେ ଏତେବେଲେ ଯାଏଁ ଲାଇସେନ୍ସ ନାଇଁ ଦେବାର୍ ତେଲ୍। ସେଟା ବି କିଏ ଗୋଟେ ଦବାବ କରୁଛେ, ଲାଇସେନ୍ସ ନାଇଁ ଦିଅ ବୋଲିକରି। ବାକି ପ୍ରତି ବର୍ଷ ଆଗର ଦିନ ଏକା ଲାଇସେନ୍ସ ମିଲି ଯାଏସି। ପ୍ରତି ବର୍ଷ ହେନ୍ତା ହେଇତେଲ୍ ଆସିଛେ। ଇହାଦେ ଇ ବର୍ଷ ଖାଲି ଟିକେ ଝାମେଲା ରହିଗଲା। ଦେଖୁନ୍ କି ଆଜ୍ଞାଙ୍କର କହବାର ହିସାବରେ ପ୍ରତି ବର୍ଷ ଯେନ୍ ଦିନ ଦିୱାଲୀ ଥିସି, ତାର আগର ଦିନ ଏକା ଲାଇସେନ୍ସ ମିଲି ଯାଏସି। ସେଇ ଦିନକେ ଦେଖିକରି ଆଜ୍ଞା ମାନେ ହେତ୍କି ଦିନୁ କାହାରନୁ ଧାର ଉଧାର କେ ଆଜ୍ଞା ଯେନ୍ତା କହିଲେ ଗ୍ରୁପ୍ ଲୋନ୍ କରିକରି ଆସିକରି ଇ ଜାଗାରେ ଗୁଟେ ଦୁକାନ ଖୋଲିଛୁଁ, ଆଉ ଇନ ଯଦି କିଛି ବେପାର ହେବା ସେଟାକେ ନେଇକରି ଲୋନ୍ ସୁଝମୁ ବୋଲିକରି କହୁଛନ୍। ଯେନ୍ ହେତ୍କି ଦିନ ଧରିକରି ଆଜ୍ଞା ମାନେ ମେହନତ କରି ଆସିଥିସନ୍, ଦିନେ ଲାଇସେନ୍ସ ପାଏସନ୍ ଆଉ ସେଇ ଲାଇସେନ୍ସରେ ଧରିକରି ବେପାର ଆରମ୍ଭ କରସନ୍। କିନ୍ତୁ ଇ ବର୍ଷଟା ଅଡୁଆ ହେଇଗଲା। ପ୍ରତି ବର୍ଷ କରିକି ଏତେ ଆସିଛନ୍, କେବେ କେନ୍ସି କେଁଟେ ବି ନି ରହେ, କେବେ କେନ୍ସି କେଁଟେ କେବେ କିଛି କେଁ ନାଇଁ। ଏ ବର୍ଷ ପହଲା ହେଲା। ଦେଖିପାରୁଥିବେ, କେଭେ କେନ୍ସି ବର୍ଷ କେଁଟେ ନି ରହୁଥାଇ। ସେଥିର୍ ଲାଗି ବୋଲି ଇଥର ବି ବେପାରୀ ମାନେ ସମସ୍ତେ ଯାଇକରି ଧାର ଉଧାର କରି ଆନିକରି ଫଟକା ଦୁକାନ ଖୁଲିଦେଲେ। ଫଟକା ଦୁକାନ ଖୁଲି ଦେବାର ଉତାରୁ ଆପଣ ବି ବେପାରୀ ଉଧାର ଆନିକିନା ଆମେ ଦୁକାନ ଖୁଲିଛୁ। ଯେନ୍ଟା ବି ଆମର ଲାଗ ଲୁଗା ଅଛେ, ଆଉ କର୍ଜା ବାଡ଼ି କରିକିନା ଆମେ ଦୁକାନ ଖୁଲିଛୁ। ଆପଣ ବେପାରୀ ଆନ୍? ବେପାରୀ ଆନ୍। ଆଚ୍ଛା। କାଁ ହେଲେ ଆପଣ ବି ବନ୍ଦ କରୁଛନ୍? ଏ ତ ଆଜ୍ଞା କରା କହିଲେ ବନ୍ଦ କର, ବନ୍ଦ କର, ଖାପି ଦିଅ, ଖାପି ଦେଇଛୁ। ଏନ୍ତା ତ କେଭେ ନି ହଉଥାଏ। ହଁ। ଜୋର ଜବରଦସ୍ତି। ଏନ୍ତା ହେଲା କେ ଜାନେ। ଜୋର ଜବରଦସ୍ତି। ଜୋର ଜବରଦସ୍ତି ନି, ଖାପି ଦିଅ କହେଲେ। ତ ଖାପି ଦେଲୁ ଆଜ୍ଞା ସାମନେ, ଆଉ ଆମେ ହିମ୍ମତ କରମୁ କାଏଁ? ବଗକୁ ନିଶୁଣି ନାଇଁ ଆଉ ବଡ଼ ଲୋକଙ୍କୁ ଉତ୍ତର ନାଇଁ। ହଁ। ଦେଖୁନ୍ କି ଇହାଦେ ସେହି ନିରୀହ ହେତ୍କି ଲୋକଙ୍କରନୁ ଲୋନ୍ ଆନିକରି ତାଙ୍କର ଫଟକା ଦୁକାନ ଖୁଲିଥିବାର ବେପାରୀ ଆଜ୍ଞାମାନେ କାଣା କହୁଛନ୍ ଯେ ଆପଣମାନେ ଟିକେ ନିଜେ ଧ୍ୟାନ ଦଉନ୍। ଇହାଦେ ଗୁଟେ ପରେ ଗୁଟେ ବନ୍ଦ ହେଇତେଲ୍ ଚାଲିଛେ ଫଟକା ଦୁକାନ। ଏଟା ଆମେ ଆପଣମାନକେ ବଲାଙ୍ଗୀରରୁ ଲାଇଭ୍ ଦେଖଉଛୁଁ, ବଲାଙ୍ଗୀରରୁ ସିଧା ପ୍ରସାରଣ। ଦେଖୁନ୍, ଇ ଜାଗାରେ ଆଉ ଜଣେ ଆଜ୍ଞା ଅଛନ୍। କାଣା ହେଇଛେ? ହେଁ? କାଣା ହେଇଛେ? ଯାହା ହେଇଛେ, ଆପଣ ନାଇଁ କହେଲେ କେନ୍ତା ଲୋକ୍ ଜାନବେ? କାଣା? ନି କହେ ବୋଲଛନ୍। ଆପଣମାନଙ୍କର ସମସ୍ୟା ଅଛେ, ମୁଇଁ କାଁ ବୋଲି କହେମି ଆଜ୍ଞା? ଆପଣମାନଙ୍କର ସମସ୍ୟାକେ ମୁଇଁ ଦେଖାମି। ଦେଖୁନ୍, ଇଟା ଆମେ ଆପଣମାନକେ ଦେଖଉଥିଲୁ ବମ୍ ବଜାରର ଦୃଶ୍ୟ, ବମ୍ ବଜାରରେ କେନ୍ତା ରହିଛେ ଦୃଶ୍ୟ। ଇହାଦେ ବମ୍ ବେପାରୀମାନଙ୍କର ମୁଡ଼େ ଚଡ଼କ ପଡ଼ିଛେ, ଯେନ୍ଟା କି ଦେଖବାରେ ମିଲିଛେ। ଇଆଡ଼େ ଦେଖୁନ୍, ସମସ୍ତେ ବନ୍ଦ କରବାରେ ଲାଗଲେନ। ଆଉ ଇନର କିଛି ବେପାରୀ ଅଛନ୍, ଯିଏ କି ଯାଇକରି ଏଡିଏମ୍ ଆଜ୍ଞାଙ୍କର, ଜିଲ୍ଲାପାଳଙ୍କ ଦ୍ୱାରସ୍ଥ ହେଇଛନ୍। କାଁ ହେଲା ଯେ ଇଥର ଲାଇସେନ୍ସ ଦିଆନି ଗଲା, କାଁ ହେଲା ଯେ ବନ୍ଦ କରାଯାଉଛେ? କାଏଁ ଯେ କି କାଲିକେ ଦିୱାଲୀ ରହିଛେ, କାଲିକେ ବହୁତ ସାରା ବମ୍ ଫାଟବା, ବାକି ଇହାଦେ ବମ୍ ବଜାର, ଯେନୁ ବମ୍ ନେଇକରି ଲୋକମାନେ ଫଟାବେ କି କେନ୍ସି ଝିରଝିରି ବମ୍ ହଉ କି ଯେନ୍ତା ସରକାରଙ୍କର ନିୟମ ରହିଛେ, ସେହି ବମ୍ ମାନକେ ଯେନ୍ ମାନେ ରଖିଛନ୍, ସେମାନକେ ନେଇ, ସେ ଜିନିଷକେ ନେଇକରି ଘର ମାନକେ ବିକବେ, ଫଟାବେ। ଇ ଜାଗାରେ ଆପଣ ବମ୍ ବେପାରୀ ଆନ୍ କେଁ? କାଣା ହେଇଛେ ଇଥର, କାଣା ଅସୁବିଧା ରହିଛେ, ବମ୍ ବଜାର ବନ୍ଦ କର ବୋଲଛନ୍? ଜବରଦସ୍ତି ବନ୍ଦ କରି କରୁଛନ୍ ଆଜ୍ଞା, ଫୋର୍ସ ଆଉଛେ ପୁରା। ଉପରୁ ପାୱାର ଦଉଛନ୍ ଏଟା ପୁରା। ଇଟା କେବି ସିଂଦେଓ ଏଟା ପ୍ରୋବ୍ଲେମ୍ କରୁଛନ୍। ଏଟା ବମ୍ ଦୁକାନ ତାଙ୍କର ଏଟା ପ୍ରପର୍ଟି ଅଛେ ପରେ, ସେଥିର୍ଲାଗି ଆମକୁ ନାଇଁ ଖୁଲେଇ ଦଉନ୍ ପରେ। ଆଜ୍ଞା ତ ଆମକୁ ଏମଏଲଏ ଆଜ୍ଞା ଦେଇଛନ୍ ଆମକୁ ଜାଗା, ତାଙ୍କର ଲେଖା ବି ଆମର୍ ନ ଅଛେ। ତାପରେ ବି ହଇରାଣ କରୁଛନ୍। ଲାଷ୍ଟ ମୁମେଣ୍ଟ କାଲି ଦିୱାଲୀ ଅଛେ, ଆମେ କାଲି ଯିମୁ ହାତେ କେନ୍କେ ହାତେ। ଆମେ ଲାଖ ଲାଖ ଟଙ୍କା ଲଗେଇଛୁଁ, ମୋର୍ ଗୁଟେ ଦୁକାନ ଅଛି, ଆମେ 104ଟା ଦୁକାନ, 104ଟା ଦୁକାନର ପଇସା ରିଫଣ୍ଡ କରିଦଉନ୍ ଆମକୁ, ଆମେ ପଲାମୁ ଗଲେ ଗଲେ। ନା ତ ଇନ ହାତେ ମାଚିସ୍ ମାରିଦମୁ ଯିମୁ। ଯେ ବନ୍ଦ ତ କରମୁ ବୋଲେ ମାଚିସ୍ ମାରିଦମୁ। ଆଉ କାଁ କରମୁ କହୁନ୍? ଆଉ ତ କିଛି ଉପାୟ ନାଇନ। ଦେଖିପାରୁଥିବେ ଆଜ୍ଞାମାନଙ୍କର ଦୁଃଖଟା। ବାକି ଆପଣ ଯେନ୍ ଇହାଦେ ଗୁଟେ କଥା କହୁଛନ୍ କି କେବି ସିଂଦେଓ ଆଜ୍ଞା ମନା କରିଛନ୍ ବୋଲି, କାଏଁଥି ଲାଗି ସେ ମନା କରବେ? ସେ ତ ଜନତାଙ୍କର ଲାଗି ନେତା ହେଇଛନ୍, ସେ ତ ଉପମୁଖ୍ୟମନ୍ତ୍ରୀ ଆଜ୍ଞା ହେଇଛନ୍। ଭୁଲ କରିଛୁଁ ନା ଆମେ ସେଟା, ଆମର ନିଜର ଭୁଲ ଅଛେ ସେଟା। କାହାକେ ଦୋଷ ଦେଇନା, ଆମର ନିଜର ଭୁଲ ଅଛେ ତାର ଉପରେ। ଆମେ ତାକେ ପାୱାର ତ ଆମର ଥ୍ରୁରେ ହେଲା ନା, ତାର ନିଜର ଉପରେ, ଆମର ନିଜର ପାୱାରଟା ହେଇଗଲା। ଇ ଜାଗାରେ ପ୍ରତିବର୍ଷ ଆପଣମାନେ ଦୁକାନ ଲଗେଇ ଆସିଛନ୍, ଯେହେତୁ ଗଲା ବର୍ଷରୁ ଇ ଜାଗାରେ ରହିଛେ। আগর ଇୟରରୁ ହେଇଛେ। আগর ଇୟରରୁ। ଗଲା ବର୍ଷ କିଛି ଅସୁବିଧା ନି ରହିଥେ, ନା ଲାଇସେନ୍ସ କେ ନା କେନ୍ସି କେ, କେଁଟେ ବି ନି ଥାଇ। କିନ୍ତୁ ଇ ବର୍ଷ ଇହାଦେ ବହୁତ ସାରା କେଁ ଦେଖବାର୍ କେ ମିଲୁଛେ। ବହୁତଟେ ମିଲୁଛେ ଏନ୍ତା। ଆର୍ ଯଦି ପ୍ରୋବ୍ଲେମ୍ ଥିଲା ତ ଆର ଥର ବି ହେଇଥିତା, ହେଇଥିତା କି ନାଇଁ ହେଇଥିତା? ଇଥର କେନ୍ତା ହେଲା? ଆର ଥର ବି ହେଇଥିତା ବେଲେ। ଇହାଦେ ବି ଆମର ପ୍ରୁଫ୍ ଅଛେ ଯେ ଆଜ୍ଞା ଲେଖିକିରି ଆମକୁ ଦେଇଛନ୍, ଆମେ ଦେଇଛୁଁ ସବୁ ଲାଇସେନ୍ସ, ଆମର ପୁରା ଲାଇସେନ୍ସ ଅଛେ, ଲେକିନ୍ ଆମକୁ ଲାଇସେନ୍ସ ଦେବାର୍ ନି। ଦେଖିପାରୁଥିବେ ଆଜ୍ଞାମାନଙ୍କର ଦୁଃଖଟା ଇହାଦେ କାଣା। ଯଦି ଆପଣକେ କୁହାଯିବା, ଆପଣ ପ୍ରତିବର୍ଷ ବେପାର କରୁଥିବେ ଆଉ ଆପଣ କେନ୍ସିନୁ ଧାର ଉଧାର କରିକିରି ଆନିକରି ବେପାର କରୁଥିବେ, ଆଉ ଯଦି ସଡନ କୁହାଯିବା ଆପଣକେ ଦୁକାନ ବନ୍ଦ କରିଦେ, ତାହେଲେ ଆପଣ କରବେ କାଣା? ଇ ଜାଗାରେ ଯେନ୍ କଥା ଉଠୁଛେ କି କେନ୍ହି ବର୍ଷ କେଁଟେ ନି ଥାଇ, କିନ୍ତୁ ଇ ବର୍ଷ ଯେନ୍ ଜିନିଷ କାଣା ହେଲା ହାଡ଼େ? ଦେଖୁନ୍, ଇ ଜାଗାରେ ବହୁତ ସାରା ବେପାରୀ ଆଉ ପ୍ରଶାସନିକ ଅଧିକାରୀମାନେ ଆସିକରି କଥାବାର୍ତ୍ତା ଚଲେଇଛନ୍। କାଣା ରହିଛେ ଘଟଣା, କାଣା ହେଇଛେ, ଇ ଜାଗାରେ ପୁରା ଦେଖାବାର୍ କେ ଚେଷ୍ଟା କର୍ମା। ଏ ଦେଖୁନ୍, ପୋଲିସ ପ୍ରଶାସନ ଆଉ ବମ୍ ବେପାରୀ ଦେଖିପାରୁଥିବେ। ଇହାଦେ ଇନର ଦୃଶ୍ୟ ଆପଣମାନେ ଦେଖୁନ୍, ଏଟା ଆମେ ବଲାଙ୍ଗୀର ବମ୍ ବଜାରର ଦୃଶ୍ୟ ଦେଖଉଛୁଁ ଆପଣଙ୍କୁ ଲାଇଭ୍ ମାଧ୍ୟମରେ। ସାଉଣ୍ଡ ହଉଛେ କି ନି ଆସବାର ଖାଲି, ହଁ, ଆଉ ଦେଖୁନ୍ ବମ୍ ବଜାରରେ କାଣା ରହିଛେ ଇହାଦେ ସ୍ଥିତି। ପ୍ରତ୍ୟେକ ବର୍ଷ ସବୁଦିନ, ସବୁ ବର୍ଷ କିଛି ଅସୁବିଧା ନି ହଉଥି, କିନ୍ତୁ ଇ ବର୍ଷଟା ବହୁତ ସାରା ଅସୁବିଧା ଦେଖବାର୍ କେ ମିଲିଛେ। ଦେଖୁନ୍, ତାଙ୍କର ବମ୍ ବେପାରୀଙ୍କର ତାଙ୍କର ଯେନ୍ ସଂଗଠନ ରହିଛନ୍, ସମସ୍ତେ ଆସିକରି ଇଆଡ଼େ ଜଣେ ବମ୍ ଫଟକା ବେପାରୀ ଅଛନ୍। କାଣା ହେଇଛେ? ବାଲେ ଖୁଲୁଛନ୍, ଆମକୁ ପ୍ରେସର ହଉଛେ ଜାଗାର ଲାଗି। ଆମେ କେନ୍ତା ନା ଚଲମୁ? 110 ବେପାରୀ ଅଛୁଁ। ଆମେ ଲାଇସେନ୍ସ ଲାଗି ବି ଆପ୍ଲାଏ କରିଛୁଁ, 15 ଦିନ ଲାଗୁଛେ ଇ ଜିନିଷ କେ କରବାର୍ ଲାଗି। ଆଜି ତୁରନ୍ତ ଆମକୁ ଖସରା ବେଲେ କେନ୍ ଆଡ଼େ କେ ଯିମୁ? ମରମୁ କି ଯିମୁ? ଗଲା ବର୍ଷ ତ ଏଇ ଜାଗାରେ ଆପଣ ମାନେ କରିଥିଲେ, କିଛି କେଁ ନାଇଁ ଦେଇଥିଲେ, କେଁ କାଁ କିଛି ନାଇଁ ଥାଇ। କାଣା କରମୁ କହୁନ୍? ଏଇ ବର୍ଷ କାଁ ହେଲା ଯେ କେଁ ବାହାରୁଛେ? ଆମେ ବି ନାଇଁ ଜାନି ପାରବାର୍। ଆମେ ବି ଜାନି ନାଇଁ ପାରବାର୍, ପ୍ରେସର ବହୁତ ଦିନ ହେଲା ନା ଆମର। ପୁଇଁଟଲା ବାଲେ ଆରାମ ସେ ବିକୁଛନ୍। ପୁଇଁଟଲା ବାଲେ କମେଇ ଖାଇବେ, ବଲାଙ୍ଗୀର ବାଲେ ଭୁକେ ମରବେ, ଏନ୍ତା ହେଇଗଲା ପରିସ୍ଥିତି ଇଟା। ଆଜ୍ଞା ମାନେ ବି କିଛି ନାଇଁ କବାର୍, ଜାଗା ଖାଲି କର, ନାହେଲେ ସିଜ୍ ହେବା। କିଏ କିଏ ଲକ୍ଷ ଟଙ୍କା, କିଏ ସୁନା ଆନିଛେ ଗହନା ଦେଇକିନା, କିଏ ଇଣ୍ଟରେଷ୍ଟରେ ଆନିଛେ, ଦୁଇ ପଇସା ବର୍ଷେ କେ କମାବାର୍ ଲାଗି, ସବୁ ଜିନିଷ ଖରାପ ହଉଛେ। ପ୍ରଶାସନିକ ଅଧିକାରୀ ଆସୁଛନ୍ ଆଉ କହୁଛନ୍ କି ଲାଇସେନ୍ସର ଇସ୍ୟୁ ଅଛେ ବୋଲିକି। ଲାଇସେନ୍ସ ଲାଗି ଆମେ ଦୌଡ଼ିଛୁଁ 15 ଦିନ ହେଲା ନା, ଫିର ବି ଲାଇସେନ୍ସ ଆମକୁ ନାଇଁ ମିଲବାର୍। ଇହାଚେ ନେଇ ଯାଇଥିଲୁ। କେତେ ବରଷ ହେଲାନ ଫଟକା ବେପାର କରୁଛନ୍? ମୋର ତ 6 ବରଷ ହେଲା। 6 ବରଷରେ ଆପଣ କେତେ ଥର ଲାଇସେନ୍ସର ଏତ୍କି ଅସୁବିଧା ଦେଖିଛନ୍? କେଭେ ନାଇଁ, ଆଜି ପହଲା ଦେଖିଛେଁ। ଲାଇସେନ୍ସ ପ୍ରାପ୍ତ ହେଇଛି? ଫାୟାର ବାଲେ କନୁ, ଥାନା ବାଲେ କନୁ, ସବୁ ଆଡୁ କ୍ଲିୟରେନ୍ସ ହେଲେ ଯାଇକିନା ମିଲସି ଜାଗା। ପ୍ରତ୍ୟେକ ବର୍ଷ ଏନ୍ତା କରି କ୍ଲିୟରେନ୍ସ ହେଇଯାଏସି। ଇ ବର୍ଷ ଜାଗା ବାବଦରେ ବି କ୍ଲିୟରେନ୍ସ ହେସି। ଇ ବର୍ଷ କେଚ୍ କେଚ୍ ହେଇଥିବା। କାଣା କରମୁ ଆମେ ନାଇଁ ବୁଝିପାରବାର୍। ଗୁଟେ କଥା ତ ଇ ଜାଗାରେ ସ୍ପଷ୍ଟ ରହୁଛେ କି କେହନି ବର୍ଷ ଇ ଜାଗାରେ କେଁ ଦେଖା ନାଇଁ ଯାଏ, କିନ୍ତୁ ଇ ବର୍ଷଟା ଯେନ୍ଟା ରହିଛେ, କେଁ ବୋଲିକି ରହିଯାଉଛେ ଇ ବର୍ଷଟା। ଇଆଡ଼େ ଦେଖୁନ୍ କି ସେ ବମ୍ ଏଥିଲାଗି ପ୍ରଶାସନ ଦାୟୀ। ପ୍ରଶାସନ ଦାୟୀ। ବଲାଙ୍ଗୀରରେ ଦୀପାବଳି ବନ୍ଦ। ଆପଣ ବଲାଙ୍ଗୀରରେ ଦୀପାବଳି ବନ୍ଦ ବୋଲି ନାରା ଦଉଛନ୍, ଇ ଜାଗାରେ କାଣା ହେଇଛେ ଅସୁବିଧା? ଆମେ ଇନ ଜାଗା ଆପ୍ଲାଏ କରିଥିଲୁ, ବଲାଙ୍ଗୀରରେ ଜାଗା ଆପ୍ଲାଏ କରିଥିଲୁ, ତାର କାଗଜ ପତ୍ର ଅଛେ। ଇ ଜାଗା ହଉଛେ ଭିଏଲ ଦେବୀ ନାଙ୍କର ଜାଗାରେ ଅଛେ, ଏ ସିଂ ଦଙ୍କର ୱାଇଫ ଯିଏ ଅଛନ୍, ତାଙ୍କର ଜାଗାରେ। ସେ ଆମକୁ NOC ଦେଇଛନ୍, ADM ସାର୍କୁ ଆମେ ଦେଇଥିଲୁ, ରିସିଭ୍ ବି କରିଛନ୍ ଦେଖୁନ୍। ତ ଇ ଜାଗାରେ ଆମେ 11, 12 ତାରିଖରୁ ଆମେ ଗାଡ଼ୁଛୁଁ, ତହସିଲଦାରଙ୍କୁ ଦିଆହେଲା, ଫାୟାର ଅଫିସ ଦିଆହେଲା, ଚଲାନ ବୁଝାଲୁ, ଗଭର୍ଣ୍ଣମେଣ୍ଟ ଚଲାନ ବୁଝେଇଛୁଁ, ସବୁ କରୁଛୁ ଆମେ। ତ ଇ ଜାଗାରେ ଯେତେବେଳେ ଆମକୁ ମନା କଲେ, ଆମେ ଯେତେବେଳେ ଲାଇସେନ୍ସ ମାଗି କଲୁ, ସେତେବେଳେ ଆମକୁ ମନା କରୁଛେ। ଆଗରୁ 10 ଦିନ ଆଗରୁ ମନା କରିଥିଲେ ଆମକୁ ଯେ ତମେ ଇ ଜାଗାରେ ନାଇଁ ଖୁଲ। ଟେକ୍ନିକାଲ ଇସ୍ୟୁ ଲାଗି ବନ୍ଦ ହେଇଯାଇଥିଲା। ଇ ଜାଗା ହଉଛେ କଳିକେଶ ଆଜ୍ଞାଙ୍କର ଜାଗା, କଳିକେଶ ଆଜ୍ଞା ପରମିଶନ ଦେଇଛନ୍ ତମେ ଖୁଲ ବୋଲିକରି। ତ ଇ ଜାଗା ମନା କାଁ କରି କରାହଉଛି? ଇ ଜାଗାରେ ଲୋକ କହୁଛନ୍, ଆମେ ପ୍ରଶ୍ନ ଶୁନବାର୍ ଲାଗି ପାଇଛୁଁ ବହୁତ ଜାଗାରୁ ଯେ କେବି ମନା କରୁଛନ୍ ବୋଲିକରି। ତ କାଏଁ ଲାଗି ମନା କରୁଛନ୍? କାଏଁ ଯେ ମନା କରବେ? ସେ ଲୋକଙ୍କର ଲାଗି ନେତା ହେଇଛେ ବୋଲିକରି କହେସନ୍, ଲୋକଙ୍କର ଜନକଲ୍ୟାଣ ଲାଗି କାମ କରସନ୍। ଇ ଜାଗା, ଇଟା ଡିସ୍ପ୍ୟୁଟ ଲାଗି 4 ଦିନ ହେଲାନ ଚାଲିଛେ। ବିଜେପିର କିଏ ଗୁଟେ ଆସିକରି ଆମକୁ କହେତେ, ଇ ଜାଗାରେ ଆଶ୍ୱାସନ ଦଉ ଆମକୁ ଖୁଲ ବୋଲିକରି, ତ ଇ ଜାଗାରେ ଆସି ପାରତେ ଅଛି। 4 ଦିନ ହେଲାନ ଇ ଜାଗାରେ ଚାଲଲାନ। ତ ବିଜେପିର କିଏ ଗୁଟେ ଆସିକରି ଆମକୁ କହୁନ୍। ଗଲା ବର୍ଷ ଇନ ଖୁଲା ହେଇଥିଲା, କିଛି ନାଇଁ। ଇ ବର୍ଷ ପାୱାର ପାଇଛନ୍ ଯେ ଆମକୁ ପାୱାର ଦେଖଉଛନ୍, ଆଉ କିଛି ନାଇଁ। ଦେଖୁନ୍, ଇ ଜାଗାରେ ଗୁଟେ ସ୍ପଷ୍ଟ ହେଇଯାଉଛେ କି ଯେତ୍କି ବରଷ ତକ୍ ବମ୍ ଫଟକା ବେପାରୀ କରି ଆସିଛନ୍, ସେତ୍କି କେଭେ କେଁଟେ ନି ଦେଖା ଯାଉଥି। ବାକି ଇ ବର୍ଷ ଜାଗା ଲାଗି ବୋଲିକରି ଏତ୍କି ସବୁ ଅସୁବିଧା ହଉଛେ। ହଁ, ସତ କଥା। ଇ ଜାଗାରେ ଆମେ ଖୁଲିଥିଲୁ ଗତ ବର୍ଷ ବି। ଗତ ବର୍ଷ ବି ଆମେ ଇ ଜାଗାରେ ଖୁଲିଥିଲୁ। କଳିକେଶ ଆଜ୍ଞା ଆମକୁ ପରମିଶନ ଦେଇଥିଲେ, ଆମେ ହଁ ବୋଲିଥିଲୁ। ଇ ବର୍ଷ ବି ଆମେ ତାଙ୍କୁ ଗଲୁ, ପଚରାଲୁ, ସେ ହଁ ବୋଇଲେ, ଖୁଲ ବୋଇଲେ, ଆମକୁ NOC ଦେଲେ, ଜାଗା ନାପିଲେ, ଫାୟାର ଅଫିସର ଆସିକି ଜାଗା ବି ନାପିଛନ୍, RI ବି ଅଛନ୍। ତ ଇ ଜାଗାରେ ବର୍ତ୍ତମାନ ଲାଷ୍ଟ ମୋମେଣ୍ଟ ଆମକୁ କାଁ କରି ମନା କରୁଛନ୍? କେନ୍କି ଯିବେ ପବ୍ଲିକ? କେନ ବିକମୁ ଆମେ ମାନେ? ଆମେ ଯିବାର୍ ଲାଗି ଇହାଦେ ଯିମୁ ବେଲେ ଆଉ କେନ୍ତା କିନା ହେବା? ହେତ୍କି ଟାଇମ୍ ବି ନାଇଁନ ଆମର୍ ପାଖେ, ଉଧାର ବାଡ଼ କରିନା ଆମେ ଦୁକାନ ଖୁଲମୁ ଆଉ ସାଙ୍ଗେ ସାଙ୍ଗେ ଯିମୁ, ହେତ୍କି ଟାଇମ୍ ଆମର୍ ପାଖେ ନାଇଁନ ବିଲକୁଲ ବି। ପ୍ରଶାସନିକ ଅଧିକାରୀଙ୍କର ଦାୟିତ୍ୱ ରହବାର କଥା ଏଇଟା, ପ୍ରଶାସନିକ ଅଧିକାରୀ ଇ ଜିନିଷ ଗୁରୁତ୍ୱ ଦେବାର କଥା। ଯଦି ଲାଇସେନ୍ସ ନି ଦେବାର ଥିଲା ଇ ବର୍ଷ, ତାହେଲେ ଇ ଆଜ୍ଞା ମାନକୁ ମାସେ 2 ମାସ ଆଗରୁ ନୋଟିସ କରି। ସାରା ଲୋକମାନେ ଅଛନ୍, କିଏ କାର ସୁନା ଗହନା କରିଥିବା, କିଏ ଗ୍ରୁପ ଲୋନ୍ ଉଠେଇ କରି ଆନିଥିବା, ବେପାର କରୁଥିବା ଇ ଜାଗାରେ। ଆଉ ହଠାତ୍ ଯଦି ପ୍ରଶାସନିକ ଅଧିକାରୀ ତରଫରୁ ଯଦି ଚଡ଼କ ପଡ଼ବା, କହବେ କି ଲାଇସେନ୍ସ ନାଇନ ବୋଲବେ, ଆଉ ଇ ଜାଗାରେ ପୋଲିସ ପ୍ରଶାସନ ପହଞ୍ଚେଇ କରି ଆପଣ ମାନେ ଦୁକାନ ବନ୍ଦ କରୁନ୍ ବୋଲବେ, ତାହେଲେ ଇ ଲୋକମାନେ କରବେ କାଣା? ଇ ଗରିବ ଦୁଖୀ ଲୋକ କରବେ କାଣା? ଇ ଜାଗାରେ କଥା ଉଠଲାନ କି କେବି ସିଂଦେଓ ଆଜ୍ଞା ମନା କରୁଛନ୍, ସେ କେବି ସିଂଦେଓ ଆଜ୍ଞାଙ୍କୁ ଅସୁବିଧା କାଣା ରହୁଛେ ଇ ଜାଗାରେ କି ଶୁନବାର କେ ମିଲୁଛେ ଇଟା ପାରିବାରିକ ଜାଗା ବୋଲିକରି? ହଁ, ସେଥିର୍ଲାଗି କାଣା ଡିସ୍ପ୍ୟୁଟ୍ ବାହାରିଛେ ବୋଲି କହୁଛନ୍ ଆମକୁ, ତହସିଲ ଅଫିସରେ ସେ ଇନଫରମେସନ୍ ଆଏଲା, ସେଥିର୍ଲାଗି ଜାଗା ନାଇଁ ଦଉଁ ବୋଲି ଆମକୁ କହିଲେ। ଯଦି ଇ ଜାଗାରେ ଯଦି କିଛି ମାନେ ଲିଟିଗେସନ୍ ଅଛେ କି କାଣା ବି ଅଛେ, ଗଲା ଥର ପ୍ରଶାସନ ଇନେ କାଁ ହେଲେ ଲାଇସେନ୍ସ ଦେଲା ଆଉ ରେଡ୍ କ୍ରସ୍ ନାଁରେ 2000 ଟଙ୍କା କାଁ ହେଲେ ଆମନୁ ନେଲା? ଆଉ ଇଥର କାଣା ପ୍ରୋବ୍ଲେମ୍ ହଉଛେ ଯେ ଆମକେ ସବକେ, ତାମାନେ ଇ ଗରିବ ଦୁଖୀ ଲୋକ୍ ସବୁ ଇଟା, ଆଉ କିଏ ନୂଆ ବେପାରୀ ନି ସେ, ସବେ ନିୟମ କାନୁନ ଜାନିଛନ୍, ସବୁ ଡିପାର୍ଟମେଣ୍ଟର ନଲେଜରେ ସବୁ କାମ ହେଇଛେ। ଆଉ ଆଜି ହଠାତ୍ ଆସିକିନା କାଲି କହୁଛନ୍ ଯେ ଇ ଦୁକାନ ମାନେ ବନ୍ଦ କର, ନାହେଲେ ଆଉ ତମକେ ବାନ୍ଧି ନେମୁ, ମାଲ ସିଜ୍ କରିନେମୁ। ବାଧ୍ୟ, ମାନେ ଗରିବର ପେଟରେ ତା ମାନେ ଏମାନେ ଛୁରା ମାରୁଛନ୍। ସବୁଆଡ଼େ ଜାଗା ଦେଇଛନ୍, ପାଟନାଗଡ଼ ଦେଇଛନ୍, ଟିଟଲାଗଡ଼ ଦେଇଛନ୍, ଲୁସିଆ ଦେଇଛନ୍, ସବୁଆଡ଼େ, ସବୁଆଡ଼େ କୁଇଁତଲା। ତ ଆମକୁ କାଁ କରି ଲାଇସେନ୍ସ ନାଇଁ ଦେବାର୍? ସବୁଆଡ଼େ ଲାଇସେନ୍ସ ଦଉଛନ୍, ବଲାଙ୍ଗୀରରେ କାଁ କରି ଲାଇସେନ୍ସ ଆମକୁ ନାଇଁ ଦେବାର୍? ଆମକୁ ପେଟେ ଏଟା ଲାତ ମାରୁଛନ୍, ଗରିବ୍ ମାନଙ୍କର ପେଟେ ଲାତ ମାରୁଛନ୍, ସବୁ ବେପାରୀ ପେଟେ। ତ ଆମେ ଇନ ଖୁଲମୁ ଏକା ବାଧ୍ୟ, ଯାହା ହେଇଗଲେ ବି ଆମେ ଇନ ଖୁଲମୁ। ଆମକୁ ଆରେଷ୍ଟ କରୁନ୍, ୟା ନାହେଲେ ମାଚିସ୍ ମାରିଦେମୁ, ଯାହା ବି ହଉ। ଦେଖିପାରୁଥିବେ, ଏଇଟା ଆମେ ଆପଣମାନକେ ଦେଖାଲୁ କି ବଲାଙ୍ଗୀରରେ ଫଟକା ବଜାରର କାଣା ରହିଛେ ଦୃଶ୍ୟ। ଇ ଉପରେ ଆପଣମାନଙ୍କର ମତାମତ କାଣା? ଆଗରୁ ସବୁ ଠିକ୍ ହେଇ ଆସୁଥିଲା, ପ୍ରତ୍ୟେକ ବର୍ଷ ଠିକ୍ ହେଇ ଆସୁଥିଲା, କିନ୍ତୁ ଇ ବର୍ଷ ଲାଇସେନ୍ସ ଦେବାର ସମୟରେ ଏକା ଏନ୍ତା ଅସୁବିଧା ଦେଖବାର୍‌କେ ମିଲଲା। କାଣା ହେଇଥାଇପାରେ କାରଣ, ଆପଣମାନକେ କାଣା ଲାଗୁଛେ, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।